ଇହାଦେ ନିକେ ସମସ୍ତେ ପଲାଲେନ, ଝୁନି ଘରେ ଇହାଦେ ଖାଲି ଯିବେ। ବେଲେ ଇଟା ରିଶାକେ ମୁଇଁ ଶୋଉଥିଲି, ଶୁଇ ପଡ଼ଲାନ। ଏ ଦୁଇପହରେ ତ ଶୁଇନି, ପୁରା ନାଚି ନୁଚା କରି ସବୁଥିରେ ହଇରାଣ। ବେଲେ ଇହାଦେ ଇଟା ମାଉସୀ ଘରେ ଇଟା ବସିଛନ୍, ନହେଲେ ବାପା ସିଆଡ଼ୁ କାମ୍ ଧାମ୍ ଟିକେ ସାରିକରି ଆସୁଛନ୍, ତାପରେ ଇଆଡ଼େ ଝୁନି ଯିମି ବଏଲା। ଆଉ ଖାନା ପିନା ବି ବହୁତେ ଅଗଲିଛେ, ତ ସମସ୍ତେ ନେଇ ନେଇ କରି ଯଉଛନ୍, ଯେନ୍ ମାନେ ବି ଯଉଛନ୍। ଆଉ ହେଟା ରଖଲେ କାଁ କରବେ, ଆମିଲ୍ ହେଇଯିବା ସବୁ। ଇ ସୁନା ରୂପା ହେଥିଲେ ଗାଁ ଗଣ୍ଡା ଗଲେ ପୁରା ବିତବିତା। ହଁ ତ। ମୁଇଁ ଗଲେ ହେଥିଲେ କେନ୍କେ ଗଲେ, ମୁଇଁ ବରଗଡ଼ ଯାଇଥିଲି, ମୁଇଁ ନେଇ ହେଥିଲେ ପିତଲ ପୁତଲା ପିନ୍ଧିକି ଯାଇଥିଲି। ସବୁ ଇଟା ମାନେ ଘର ଆରୁ ମୁଇଁ ଜାନିଛେଁ ତାକେ। ଇଟା ବାପା ଧରିଦେବେ ଗୋ। ମୁଇଁ ଇଟାକେ ଜାନିଛେଁ, କାଁ ଥିଲା ଇନ ଇଟା। ଜରି ଗୁଟେ ଦିଅ ନା ହେଲେ। ଜରି ଗୁଟେ ଦେ, ପେଣ୍ଟଟା ଭରିଦେବେ ତାମାନେ। ଇଟା ସେ ଶାଢ଼ୀ ଦେଇଦିଅ। ଦେ। ହଁ, ଦେ, ହଁ, ହଁ। ଦେ, କଡ଼ି ବଟି ଯା। ଭାତ ଦିଟା ନେବା, ଭାତ ଦିଟା ଦେ। ଭାତ ନି, ତରକାରୀ ଦିଟା ନେଇ। କେନ୍ତା? ହେ ମନ୍ଦିରରେ ଆମେ ସକାଳେ ତ ତମର ଅଭିଷେକ କରାଦିନେ ବି ସପୁରୀ ଖଟା କରାହେଇଥିଲା ଏନ୍ତା ଲାଗୁଥିଲା। ଦେ, ଖଟା ଟିକେ ଦେ। ସପୁରୀ ଖଟା। କାଣା ବୋଲଛୁ କହ, ଦେବେ? ଆଁ? ହେନ୍ତା ଡବା। ମଲା ରେ ବୋଲ। କାଁ ହେଲା? ହେନ୍ତା ଡବା। ଝୁନିକେ ଭରି ଦେବା। ପନିର ଟିକେ ଭରି ଦେଇଥିବେ। କେନ୍ତା ପୁହିଛେ ସେ ବେଗକେ ଦେଖ। ହେ ଦେବି କେନ? ଜୀବନ ଯିବା ପରେ ଗୋ। ପଲାଲା କି ଗୋ? ଘରିଆଲ ଯିବା ପରେ। ଟିକୁ ଆଗାଡ଼େ ବସିଦିଅ ବଲ୍। ଆର୍ ପଛକେ ଯ। କେତନି କେତେ ଜିନିଷ୍ ଅଗଲି ଥିଲା, ବେଲେ ନିକେ ସମସ୍ତେ ନେଇ ନୁଆ ସାରଲେ, ବେଲକେ ନିକେ 8 ବଜେନୁ ଇଟା ଆମେ ସବୁ ଖାଇ ପିଇ ଦେଲୁନ, ବେଲେ ସମସ୍ତେ ଏବେ ଖାଇ ବସିଛନ୍, ଆମିଲ୍ ହେଇଯିବା ବୋଲିକିରି, ଏବେ କିଛି ନି ହେବାର୍ ତାଲି। ଆଉ ଇଟା ଦୁଇଟା ଟିଫିନ୍ କ୍ୟାରିୟର ମୁଇଁ ଇଟା ଭରିଦେଲିନ ଆୟୁଷ୍ର ଲାଗି, ଆୟୁଷ୍ ଆସିଛନ୍ ନେଇ, ବେଲେ ଘରକେ ହେଟା ପଠେଇଦେମି। ତାପରେ ଇହାଦେ ଗିଫ୍ଟ ମାନେ ହେଟା ଖୁଲି ବସଲୁ, ଆଉ କିଏ କାଁ କାଣା ଗିଫ୍ଟ ଦେଇଛନ୍ ଯେ ଚାଲୁନ୍ ଦେଖମା, କେତେ ବାବୁ ସୁନା କେତେ କାଣା ପାଏଲା। ଆଉ ଭିଡ଼ିଓରେ ଲାଷ୍ଟ ତକ୍ ଦେଖୁନ୍, ଜାନିପାରବେ। ଆଉ ପାଖେ ରିଶା ବସିଛେ, ଆଉ ସବୁ ଗିଫ୍ଟ ଖୁଲବାର୍ ଲାଗି, ଆଉ ତାର୍ ଖୁସି ଦେଖୁନ୍, କେତେ ଉସତ୍ ହେଇକିରି ସେ ବସିଛେ ପୁରା। ଆମେ ଖାଇବା, ଖିରି ତ ପୁରା ଇଏ ହେଇଗଲାନ। ବ୍ଲକ୍, ବ୍ଲକ୍। ଯା, ହେନକେ ଯା। ହେଟା କାଣା ଯେ ଲେଖବା, ହେଟା ତ ମୁଇଁ ଜାନିଛେଁ ଆରୁ। ହେଟା କାଣା ଲେଖବା? ପଇସା ପତ୍ର ମାନେ। ଏ ବ୍ଲକ୍ କର, ଆର୍ ବର୍ଷେ ଗଲେ ଖେଲବ। ଆବେ ବେ। ହଁ, ଜରି ତାକେ। ଜରି ଦେବା ପଡ଼େ। ଇଟା ବି ବ୍ଲକ୍। ଗାଡ଼ି କେ, ଗାଡ଼ି କେ ଦେଖ ତ, ନା ପଡ଼ତ। ଇବା ଘୁର କେ, ଇବା ଘୁର କରେ ରେ ଗାଡ଼ି। ଆଉ କାଲିର୍ ଭିଡ଼ିଓରେ ନିକେ ଆପଣମାନେ କେତନି କେତେ କମେଣ୍ଟ କରିଛନ୍, ବାବୁକେ ଏତେ ସାରା ଭଲ୍ ପାଇବା ଦେବା ଲାଗି ତ ବହୁତ ବହୁତ thank you. ବାକି ମୋର୍ ମେକଅପ୍ ଟିକେ ଓଭର ହେଇଯାଇଥିଲା ଏକା, ବାକି କେତନି କେତେ ଲୋକ୍ କହିଛନ୍, ଆଉ ତମେ ଭଲ୍ ନି ଦିଶୁଥାଇ, ଭୂତ୍ ଭଲିଆ ଦିଶୁଛ, ତାପରେ ସୁଭି ଏନ୍ତା କେନ୍ତା ନାଚୁଛେ ବୋଲିକିରି। ହେଟା ମାନେ ଦେଖିକରି ନି ଦେମି କେଁ ହେଟା? ଫିକି ଦେ, କାଁ କରବ? ଇଟା ସେ ଘର କାଣା ବନାସନ୍ ରେ? ଇଟା ନି ଜାନେ ତାଲି। ସେଟା ବଡ଼ ହେଲେ ସେ ନାଇଁ ଜାନି। ଆର୍ ଟିକେ ବଡ଼ ହେଲେ। ଏଇଟା ଛୋଟଟେ। ରଖିଥା, ଏଟା ରଖିଥା। ରଖିଥା, ନା, ନା, ରଖୁଥ ତ, ସାଇଜ୍। ଏଇଟା, ଏଇଟା, ଏଇଟା ରଖିଥା। ରଖୁଥ। ଖେଲନା ଦେବେ, କେନ୍ ହଁ, ଧର। ଖେଲନା। ଏ ବାବୁ, ଏଇଟା ପୋଲିସ। Oh my God. କୁକୁରା। ଖେଲନା। 36। ତ ଏଇଟା ତ ଗିଫ୍ଟ ଫଡ଼ା ଚାଲିଛେ, ଆଉ ଯେନ୍ଟା କି ମୁଇଁ ଆପଣମାନଙ୍କୁ କହୁଥିଲି, ଆଉ ଏନ୍ତା ଟାଇମ୍ ସବୁବେଲେ ନି ଆସେ। ଅଲଗା ଘରକେ ଯାଇକରି ହେନ୍ତା ଏନ୍ଜୟ କରିକି ନାଚି ନି ହୁଏ, ଯେହେତୁ ଘରେ ସେ ଏନ୍ଜୟ କରିକରି ପୁରା ଫୁଲ୍ ସେ ନାଚୁଥିଲା। ଆଉ ସମସ୍ତେ ଆମର୍ ଲୋକ୍ ବାକ୍ ବି ସବୁ ଯାଇଥିଲେ ନ, ଖାଲି ଘରର୍ ଲୋକମାନେ ଥିଲେ, ସେଥିର୍ଲାଗି ସେ ନାଚୁଥିଲା। ଆଉ ମୁଇଁ ହେଟା ଭିଡ଼ିଓ ବନାଲି ଗୁଟେ ମେମୋରି ରହବା ବୋଲିକିରି। ଆଉ ନାଚବାର୍ ଥିରେ କାଣା ଖରାପି ଅଛେ? ଆମକୁ ତ କିଛି ପ୍ରୋବ୍ଲେମ୍ ନି ହେବା, ବାକି ଲୋକକେ ବି ନି ହେବାର୍ କଥା। ଆଉ ଯେନ୍ ମାନେ ବି କମେଣ୍ଟ କରୁଛନ୍, ଯେନ୍ତା କି ମୋର୍ ବାପା ନିକେ ଆମର୍ ଝୁନି ଆଉ ମୋର୍ ଭିତରେ କିଛି ଡିଫରେନ୍ସ ନି ଦେଖନ୍, ସୁଭିକେ ବି ହେନ୍ତା ଏକା ଦେଖସନ୍, ବେଲେ ତାହାକେ ବି ସବୁ ଫ୍ରି ଛଡ଼ା ହେଇଛେ। ଯାହା ବି କରୁ ଘରେ, ନଚା ନୁଚି ଯାହା ବି କରୁ ନିକେ ସେ ଛୁଆ ଭଲିଆ, ବେଲେ କିଛି ବି ଜିନିଷ୍ କେଭେ ବି ମନା ନି କରୁ। ହେଥିର୍ ଲାଗି ସେ ତାର୍ ଏନ୍ଜୟ କରୁଥିଲା। ହେଥିରେ କାଣା ଇଆଡ଼ୁ ସିଆଡ଼ୁ କମେଣ୍ଟ ମାନେ ପ୍ଲିଜ୍ ନାଇଁ ଦଉନ୍। ପଇସା ଦେଲେ କାମ ଦେବା। ଆଉ ଏଇଟା ନିକେ ସବୁ ଗିଫ୍ଟ ଫାଡ଼ି ସାରିଲା ପରେ ଏଇଟା ପଇସା ମାନେ ସବୁ ଲିଫାଫା ମାନେ ଦେଖୁଥିଲୁ। ଆଉ ଗୁଟେ ତ ଏଇ ଲିଫାଫାରେ ଏଇଟା 500 ଟଙ୍କିରେ ଅଠା ଲଟକାଲା ଲଟକି ଯାଇଛେ। ବେଲେ ହେଟା ସୁଶ୍ରୀ କହୁଥିଲା ଅମିତକେ ହେଟା କାଢ଼ି ଦେବାର୍ ଲାଗି। ଆଉ ସବୁ ହେଟା ସୁଭି ଗନୁଛେ ପଇସା ପତର୍ ସବୁ କିଏ କେତେ କାଣା ଦେଇଛନ୍ ଯେ। ଆଉ ପଇସା ମାନେ ବହୁତ ଜନ୍ ଦେଇଛନ୍। ଆଉ ଲକେଟ୍ ମାନେ ଘର ଘର ଲୋକ୍ ମାନେ ସବୁ ସୁନାର ମୁଦି, ଲକେଟ୍ ଆଉ ସବୁ ଦେଇଛନ୍। ବାକି ଚେନ୍ ବେଲେ ଏତେ ଯେତେ ରେଟ୍ ଅଛେ, କିଏ ସୁନା ଚେନ୍ ଦେବା? ବେଲେ ତାର୍ ମାମୁଁ ଘରେ ଗୁଟେ, ଆଉ ମୁଇଁ ଆଉ ଝୁନି ତିନିଟା ଚେନ୍ ହେଟା ଖାଲି ପାଇଛେ। ଆଉ ମା ନିକେ ହେଟା ଯେତେବେଲେ ତାର୍ ସେ ଭାତ ଖୁଆନି ହେଲା କିନି, ବାବୁ ଯେନ୍ ବଲା ପିନ୍ଧିଛେ, ସେ ବଲା ମା ଦେଇଥିଲା। ଦୁଇଟା ବଲା ପହଲା ଦେଇଥିଲା, ତାପରେ ନିକେ ବଲା ଟିକେ ଲେପି ଗଲା ଯେନ୍ତା ନିକେ, ଦୁହି ବଲାକେ ଆଉ ଟିକେ ସୁନା ମିଶେଇକରି ପୁରା ମୁଟା ବଲା ଗୁଟେ ହେଟା ଫେର୍ ଏଇଥର ବନେଇ ଦେଇଛେ ଯେ ନିକେ। ପିଲାମାନେ ତ ଗୁଟେ ହାତେ ବି ପିନ୍ଧସନ୍, ବେଲେ ଗୁଟେ ବଲା ହେଟା ବାବୁ ପିନ୍ଧିଛେ। ଆଉ ବାକି ଦେଖୁନ୍, ତିନିଟା ଚେନ୍, ଆଉ ଏଇଟା ସବୁ ସଜେଇ ସଜେଇ କରି ରଖୁଛେ। ହେଟା କେତନି କେତେ ହେଟା ଲକେଟ୍ ମାନେ ବହୁତ୍ ମିଲିଛେ, ଆଉ ମୁଦି ତିନିଟା କି ଚାରିଟା ମୁଦି ମିଲିଛେ। ଆଉ ଏଇଟା ଦେଖୁନ୍, ସଜେଇ ସଜେଇ କରି ହେଟା ଭିଡ଼ିଓ ବନଉଥିଲି ବୋଲିକିରି ସବୁ ସଜେଇକି ରଖୁଛେ। ଆଉ ଗିଫ୍ଟ ମାନେ, ଖେଲନା ମାନେ ବି ହେଟା ମିଲିଛେ। ଆଉ ଡ୍ରେସ୍ ତ ବହୁତ୍ ଡ୍ରେସ୍ ମାନେ, ଯେନ୍ ମାନେ ବି ଲକେଟ୍ ଦେବେ ତ ଡ୍ରେସ୍ ସାରେ ତ ବାଧ୍ୟ ଦେବେ। ଡ୍ରେସ୍ ବହୁତ୍ ଡ୍ରେସ୍ ମାନେ ଆଉ କାଣା ଦେଖାମି। ଆଉ ହେଟା ଖାଲି ଯେତେ ଗିଫ୍ଟ ମାନେ ଖାଲି ଫାଡ଼ିଥିଲୁ ଜଷ୍ଟ, ଆଉ ଏଇଟା ମାନେ ସବୁ ସୁନା ରୂପା ମାନେ। ଇହାଦେ ଆଉ ନିକେ ଆମର୍ ବାବୁ ଡ୍ରେସ୍ ଘିନବାକେ ନି ପଡ଼େନ, ହେ ବର୍ଷେ 2 ବରଷ ତକ୍ ଯେତେ ଡ୍ରେସ୍ ମିଲିଛେ ଇହାଦେ ଯେ। ଆଉ ନିକେ ପୁରା ବଡ଼୍ ବଡ଼୍ ଡ୍ରେସ୍ ମାନେ ବି ଅଧା ମିଲିଛେ। ତାହାକେ ଯେନ୍ତା 3 ବରଷ ହେଲେ ଲାଗ୍ବା ନିକେ ହେନ୍ତା ଡ୍ରେସ୍ ମାନେ ବି ଦେଇଛନ୍ ଅଧା ଜନ୍। ଆଉ ସାନ୍ ବଡ଼୍ କରି ବେଲେ ଇହାଦେ ଆଉ ଘିନବାକେ ନି ପଡ଼େନ। ସବୁ ବାବୁ ପୁରା ଡେଲି ଗୁଟେ ଗୁଟେ ଡ୍ରେସ୍ ପିନ୍ଧଲେ ବି ନିକେ ଆଉ ଡ୍ରେସ୍ ନାଇଁ ସରେନ। ଆଉ ଇହାଦେ ମୋର୍ ମାଉସୀ ନି ଯିବାର୍ ତାଲି, ମାଉସୀ ଅଛନ୍ ତାଲି, ମୁଇଁ ରାତି ରହିଲି ବୋଲିକି ମୋର୍ ମାଉସୀ ରହ ବୋଇଲି। ଆଉ ମାଉସୀ ବି କାଲି ସକାଲେ ପଲାବେ, ଆଉ ମୁଇଁ ବି କାଲି ସକାଲେ ପଲାମି। ବେଲେ ମୋର୍ ମାଉସୀ ଅଛନ୍ ଯେ ବହୁତ୍ କାମ୍ ସାହାଯ୍ୟ କରି ଲାଗୁଛନ୍ ମା ସାଙ୍ଗେ, ନାଇଁ ହେଲେ ମା ତ ଆଉ ଟିକେ ହଇରାଣ ହେଇଯାଏତାନ। ଆଉ ନିକେ ଯେନ୍କେ ବି ଯାଏସନ୍ ମୋର୍ ମାଉସୀ ପୁରାପୁରି ସେନେ ପୁରା କାମରେ ବିଜି। ଯେନ୍କେ ବି ଯିବେ ବସିକିରି ରହବାର୍ ଲୋକ୍ ନି, ସେ ବସିକିରି ରହନ୍ ନି। ଆଉ ସମସ୍ତେ ଖାଇ ପିଇ ସାଇଲୁନ, ସମସ୍ତେ ଖାଇ ସାଇଲୁନ, ଘର୍ ଦୁଆର୍ ସବୁ ବେଲେ ପଡ଼ିଛେ ଖୁରିକିନା, ସବୁ ସକାଲେ ହେଟା ମଜାମୁଜି ହେବା। ଆଉ ଯାହା ଯାହା ଓଲିଛେ ସବୁ ହେଟା ଫ୍ରିଜରେ ଭରାଭୁରି କରିଦେଲୁନ। କାଲ୍କେ ତ ପଲାମୁ ସକାଲୁ। ଏଇଟା ନିକେ ସୁଭି ଯେନ୍ତା ସଜେଇକି ରଖିଛେ ଦେଖୁନ୍। ଆଉ ଏଇଟା ଅମିତ ବୋଲୁଥିଲା କି ଥାନାରେ ଏନ୍ତା ସିଜ୍ ହେଲେ ଏନ୍ତା ସାଇଜ୍ ସାଇଜ୍ କରି ଆମେ ସବୁ ବନ୍ଧୁକ ଗୁଲି ସୁନା ରୂପା ସବୁ ରଖସୁଁ। ଆଉ ତମେ ଯେନ୍ତା କରି ରଖିଛ ବୋଲିକିରି ହେଟା ତାହାକେ ହେଟା କହୁଥିଲା, ଆଉ କେନ୍ତା ସାଇଜ୍ ସାଇଜ୍ କରି ରଖିଛେ। ଏତ୍କିଟେ ଏଇଟା ପାଇଛେ। ଆଉ କାଲିଠାନୁ ଯେନ୍ ମାନେ ଆସିକି ଦେଇକରି ପଲେଇଛନ୍, ସେଟା ଆଉ ତିନ୍ ଚାରିଟା ହେଟା ବାହାର କରାମି ବୋଲୁଥିଲା। ବେଲେ କେତନି କେତେ ଲକେଟ୍ ପାଇଛେ, ଆଉ ଚେନ୍ ହେଟା ତିନିଟା। ଲକେଟ୍ ବାଲା ଚେନ୍ ଯେନ୍ ନିକେ ହେଟା ଝୁନି ଦେଇଛେ, ଚେନ୍ ବି ଦେଇଛେ ଆଉ ଲକେଟ୍ ବି ଦେଇଛେ। ଆଉ ରୂପାର ଚେନ୍ ଗୁଟେ ବି ହେଟା ପାଇଛେ ବାବୁ। ତାହାକେ ଯେନ୍ ମାନେ ପୁଅ କରିଛନ୍ ଆମର, ଅମାପାଲି ବରଗଡ଼ର, ସେମାନେ ଦେଇଥିଲେ ହେଟା। ଆଉ ତାପରେ ଇଟା ଶାଢ଼ୀ ପଟାର ଟାଇମ୍, ଆଉ ସମସ୍ତଙ୍କୁ ତ ଶାଢ଼ୀ ପଟା ହେଟା ଯେନ୍ ମାନେ ଆସିଥିଲେ ସେମାନଙ୍କୁ ଦିଆ ହେଲାନ, ବାକିଟା ମାନେ ସବୁ ଇଟା ପଠା ହେବା। ଦେଖୁନ୍, ସବୁ ପ୍ୟାକ୍ କରି କରି ହେଟା ସବୁ, ବାବୁର ବାର୍ଥଡେ ବୋଲିକିରି ଦେଖୁନ୍ ଲେଖା ବି ହେଇଛେ ବେଗ୍ରେ। ଆଉ ରିସା ଶୁଇଛେ ତାଲି, ବେଲେ ସକାଲର ଭିଡ଼ିଓ ଏ। ସକାଲେ ଏଇଟା ମା ସବୁ ମାଉସୀ ଏଇଟା ବାହାରିଲେ ନ ଯିବାର୍ ଲାଗି, ଆଉ ପିଣ୍ଟୁ ସାଙ୍ଗେ ହେଟା ମୋର୍ ମାମୁଁ ଘରକେ ଯିବେ, ମୋର୍ ମାମୁଁ ଘରୁ ଫେର୍ ତାକର୍ ଗାଁ ଯିବେ। ଆଉ ମୋର୍ ମାଉସୀ ଘର ବନ୍ଦପଡ଼ା। ଆଉ ଏଇଟା ସବୁ ସୁଭି ନାଁ ମାନେ ଲେଖୁଥିଲା ସବୁ ଶାଢ଼ୀ ପଟା। ବେଲେ ମାଉସୀ ଯେନ୍ ଯିବେ, ମୋର୍ ମାମୁଁ ଘରର୍ ଶାଢ଼ୀ ମାନେ ସବୁ ନେଇକରି ଯିବେ। ଆଉ ସେ ମୋର୍ ଯେନ୍ ମାମୁଁର୍ ଝିଅ ମାନଙ୍କର୍ ଶାଢ଼ୀ ମାନେ ବି ନେଇକରି ଯିବେ। ତାପରେ ବରଗଡ଼ର ଶାଢ଼ୀ ମାନେ ସବୁ ଏଇଟା ସୁଭି ଘରେ ତାର୍ ମା ବାପା ଯେନ୍ ଯିବେ, ସେମାନେ ନେଇକରି ଯିବେ। ଆଉ ଆଜି ନିକେ ବାପା ସବୁଆଡ଼େ ଆମର୍ ବଲାଙ୍ଗୀରଟା ଯେନ୍ଟା ମାନେ ଦେବାର୍ ଅଛେ, ସବୁ ହେଟା ବୁଲି ବୁଲିକରି ଦେବେ। ତାପରେ ଫେର୍କେ କାଲି ମାନେ ପଲାବେ ନ। ତାକେ ଟିକେ ଦେ, ଦେ, ଦେ ତ। ଇଡଲି ଖାଅ। କେତେ ବାଜଲାନ? 11 ବାଜଲାନ, ଆମର ସୁଭି ଇହାଦେ ଉଠୁଛେ। ମନେ କରୁଛୁ ଗୋ ମା, ତୁଇ ନି ଉଠବୁ କେଁ? ତୋର୍ ବାବୁ ଇଡଲି ଟିକେ ଖାଏବା। ଖା, ଖା। ବରା ତେଲ୍ ସର୍ ସର୍ ହେଇଥିବା। କାଲି ଟାଉଟର ଛାନିଦେଲେ ହେନ୍ତା ହେସି। ଠିକ୍ ଅଛି। ଠିକ୍ ଅଛି। ହେ ଦେଖ, ହେ ଦେଖ, ସବୁ କେ ଥରକେ ଭରି ଦଉଛି। ଏଇଟା ଗୁଟେ ଲଲ୍ହା, ଏଇଟା, ଏଇଟା ଗୁଟେ ଖାଏସନ୍। ହେ ଦେ, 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 ଦେ। ଆମିଲ୍ କଲା କେଁ ଗୋ? ତତିଛେ। ହେଁ? ତତିଛେ ଭିତର। ହଁ, ଚଟ୍ କରୁଛେ। ଠିକ୍ ହେଇଛି। ଗିନା ଦିଟା ଚଟନି ବ୍ୟବହାର କର। ହେଁ। ଖାଇ, ଖାଇ। ଏଟା ନିକେ ସକାଲୁ ହେଟା ପୁରୀ କରା ହେଇଥିଲା, ଆଉ ହେଟା ଅମିତ ଇଡଲି, ସିଙ୍ଗଡ଼ା, ସୁଙ୍ଗଡ଼ି ସବୁ ଘିନି ଆନିଥିଲା। ସମସ୍ତେ ହେଟା ଖାନା ପିନା କରୁଛୁଁ। ଆରୁ ନିକେ ହେଟା ମାଉସୀ ବାହାରଲେନ ଯିବାର୍ ଲାଗି, ଆଉ ମାଉସୀ ଯିବେ ଆଡ଼େନୁଗୁରି ଇହାଦେ, ସେନୁ ଯାଇକି ତାକର୍ ବନ୍ଦପଡ଼ା ଯିବେ। ମୋର୍ ମାଉସୀ ଘର୍ ଶାଶୁଘର୍ ହଉଛେ ବନ୍ଦପଡ଼ା। ତ ସେଟା ସେ ବି ବାହାରଲେନ, ମାଉସୀ ପଲାଲେ, ମୁଇଁ ବି ପଲାମି, ମୋର୍ ନାନା ମାନେ ଆସୁଛନ୍, ନାନା ମାନଙ୍କୁ ଟିକେ ଦେଖିକରି ପଲାମି ବୋଲଛେ ହେଟା। ଆଉ ଏଟା ମାଉସୀ ବାହାରଲେନ। ଅଛେ ଘରେ ଆଲୁ ମାମା, ବାନ୍ତି ହଉଛେ, ଦେଖୁଛୁ କି ନି? ପିଣ୍ଟୁ ତାର୍ ସେ ଦୁକାନର୍ ଲାଗି କାଁ କାଣା ସାମାନ ପତର୍ ସବୁ ହେଟା କେତନି କେତେ ଘିନିଛେ। ହେଟା କେନ୍ତା କରି ସବୁ ବେଗ୍ ବୁଗା ଭରମା ବୋଲିକିରି ହେଟା ଚାଲିଛେ ତାକର୍ ଭରାଭରି, ସବୁ ବେଗ୍ ମାନକୁ। ଲାଲ ଟିକରା ଡେଗଲୁ ନବୁ। ହଁ ଦା, ବାହାରଲୁନ, ଅଧା ଦୂର ହେଲୁନ। ଲାଲ ଟିକରା ଡେଗଲୁନ। ହଁ, ଠିକ୍ ଅଛି। ଘୁରି ଗଲାନ, ଆମେ ଯାଉଛୁ। ନିଅ ତେଲ ଏତି, ନିଅ ତେଲ ଅଛି। କାଲି ଠାନୁ ମଖାନି, ଘଷାନି, କିଛି ନି। ତାର୍ ହାତ ଖାବ କର ବୁଚା। ଦେଖ ତ, ଅନ୍ତ କାଲେ ଧରାବା, ଧରାବା ଜିନିଷ। ମରି ଯାଇଥିଲୁ ନା, ଭାଲ୍ ଭାଲ୍ ବଞ୍ଚିଛୁ ବଲ୍। ବାଏ ବାବୁ। ବାଏ ବାବୁ, ବାଏ। ବାଏ। ହଁ। ବାଏ। ଦେଖ, ଦେଖ, ପଡ଼ିଗଲା ଦାଦାଗିରି। ହ୍ୟାଲୋ। ହଁ ମା। ହଏ, ହଏ। ମାମା, ବାଏ କର। ହଁ, ବୋଲ, ବୋଲ। ବାଏ କର ରେ, ମୂର୍ଖ। ନାଇଁ। ତ ସରଲା ଆମର୍ ବାବୁର୍ ବାର୍ଥଡେ, ସୁନା ରୂପା ସବୁ ପିନ୍ଧିକିରି ପଲାଲି। ଗୁଟେ ତ ହେଟା ଗୁଟେ ରଖିଦେଇଛେଁ ହେନେ, ଆଉ ଗୁଟେ ହାର। ଆଉ ଇଟା ଆପଣମାନେ ଯେନ୍ ନିକେ କମେଣ୍ଟ କରୁଛନ୍ ଇନଷ୍ଟାରେ, ହେଟା ଯେନ୍ ଷ୍ଟୋନ୍ ବାଲା ବୋଲଛନ୍, ଷ୍ଟୋନ୍ ନାଇଁ ସେଇଟା, ଇଟା ଗୋଲ୍ଡ ଆଉ ଡାଇମଣ୍ଡର ନେକଲେସ୍ ଏ। 2017ରେ ମୁଇଁ ଘିନିଥିଲି ଅରୁନ୍ଧତୀରୁ। ଆଉ ନିକେ ଇଟା ନିକେ ଷ୍ଟୋନ୍ ବାଇ ଦିଶି ଏକା ରକ୍ଷା ଅଛେ। ମୋର୍ ମା ନିକେ ଯେନ୍ ଗାଲି, ଇଟା କାଏଁ ଦିଶୁଛେ ତୁଇ ଆନିଛୁ ବୋଲିକିରି ଯେନ୍ ଗାଲି ଦେଇଥିଲା, ହେଲେ ସୁନା ବାଇ ଦିଶୁଛେ, ଇଟା ତ ପୁରାପୁରି ଘିନଲା ଭଲିଆ ଦିଶୁଛେ ବୋଲିକିରି କହୁଥିଲା। ବାକି ନାଇଁ ସେ, ଇଟା ଘିନଲାଟା ନାଇଁ ସେ। ଆଉ ଅଧା ଲୋକ୍ ପଚରୁଥିଲେ, ଲିଙ୍କ୍ ଦିଅ ଦିଦି, ଲିଙ୍କ୍ ଦିଅ, କେନୁ ଆନିଛ, ହେଟା ଭଲ୍ ଦିଶୁଛେ ବୋଲିକିରି। ବାକି ହେଟା ନିକେ ଘିନଲାଟା ନାଇଁ ସେ, କେନ୍ ଆଡ଼ୁ ଆଉ ଲିଙ୍କ୍ ଦେମି? ପୁରା 2017ରେ ଘିନିଥିଲି ଅରୁନ୍ଧତୀରୁ। ଆଉ ୟା ତ ସେତେବେଲେ ନିକେ ସୁନା ରେଟ୍ କମ୍ ଥିଲା, ଆଉ ଇହାଦେ ତ ଆଉ ସୁନା ଘିନବାଟା ସପନ ହେଇଗଲାନ। ସୁନା ଯେତ୍କି ଅଛେ ସେତ୍କି ମୋର୍ ଝିମାନକର୍ ଲାଗି ରଖିଦେଇଛେନ, ଆଉ ପିନ୍ଧବାର୍ ଲାଗି ବି ଇଚ୍ଛା ନି ଲାଗବାର୍, ହେଥିର୍ ଲାଗି ଆଉ ପିତଲ୍ ପୁତଲା କରିକିରି ପିନ୍ଧିକିରି ଦିନ୍ ଯିବା। ଆଉ ଯେତେ ଅଛେ ଥାଉ, ମୋର୍ ଦୁଇ ଛୁଆ ନେଇକରି ଯିବେ, ସେଟା ଭାବସି, ଆଉ ପିନ୍ଧବାର୍ ଲାଗି ବି ଲୋଭ୍ ଲାଗ୍ସି। ଆଉ ଅମିତର ବିହା ବେଲେ ବଡ଼ ହାର ଘିନିଥିଲି, ଯେନ୍ଟାକି ମୁଇଁ ଦୁଇ ତିନି ଥର ନ ପିନ୍ଧିଛେଁ। ଅତି ଏମର୍ଜେନ୍ସି ହେଲେ ମୁଇଁ ହେଟା ଲକର୍ରୁ ବାହାର କରାସି, ନାଇଁ ହେଲେ ନିକେ ସୁନା ସୁନି ଆଉ ସେ ଲକର୍ରେ ଥିବାଟା ହିଁ ସେଫ୍ ଏ ଆଜିକାଲି ଜମାନାରେ। ଆଉ ଏଇଟା ଦେଖୁନ୍, ଏଇଟା ଆମର୍ ପାସ୍କେ, ଏଇଟା ଆମ ଘରକେ ପଲେଇ ଆସ୍ଲୁନ। ଆଉ ଏଇଟା ଆସ୍ଲା ପରେ ଆଜିର୍ ଖାନା ବେଲେ ଆଜି ଆର୍ କିଛି ରନ୍ଧା ବଢ଼ା ନି କରିନ। କାଲି ଏକା ପୁଟଲ୍ ତରକାରୀ ଆର୍ ସପୁରୀ ଖଟା ଆଉ ଭାତ୍, ଏଇଟା ଥିଲା ଆଜିର ଲଞ୍ଚ। ଆଉ ଏଇଟା ଖାନା ଖାଉଛେଁ। ତ ଆଜିର୍ ଭିଡ଼ିଓ ଯେନ୍ ରଖୁଛେଁ, କେନ୍ତା ଲାଗଲା ଯେ କହେବେ। ଆଉ ଫେର୍ ଘେ ନୂଆ ନୂଆ ଭିଡ଼ିଓ ମାନେ ଷ୍ଟାର୍ଟ ହେଇଯିବା କାଲିଠାନୁ।